ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ, ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ମୁଇଁ ଫିଲହାଲ ପହଞ୍ଚି ଯାଇଛେଁ ଆମର୍ ଦଲପତ ପାଲିକେ, ଯେନ୍ଟା କି ମୋର୍ ମାଉସୀ ଘର୍। ତ ଆଜି ବଢୁଛେ ଇନୁ ନାମ୍, ଆରୁ ଆଜି ହଉଛେ ରବିବାର। ତ ଆଜି ବଢୁଛେ ଇନୁ ନାମ୍। ତ ଦେଖାମି ଆପଣମାନଙ୍କୁ ଇନୁ ନାମ୍ କେନ୍ତା କରି ହେସି, କେନ୍ତା କରି ବଢ଼ସି, କାଣା କାଣା ଯେ। ତ ବ୍ଲଗ୍‌ରେ କଣ୍ଟିନ୍ୟୁ ରହେଲେ ଆପଣମାନେ ଜାନିପାରବେ କି ଆଜିର ବ୍ଲଗ୍‌ରେ ଦେଖମା ଆମେ କି ଦଲପତ ପାଲିନ କେନ୍ତା କରି ନାମ୍ ବଢ଼ସି, କେନ୍ତା ନାମ୍ ହେସି। ବରଷ ବରଷ ଧରି କରି ଇ ଜିନିଷଟା କରତେ ଲାଗୁଛନ୍। ତ ଆଏଜ୍ କେନ୍ତା ହେବା ଯେ ଦେଖମା। ତ ଫିଲହାଲ ଆମେ ସମସ୍ତେ ବାହାରଲୁନ, ମା ଆର୍ ମାଉସୀ ରେଡି ହଉଛନ୍, ମୁଇଁ ତାକୁ ରେଡି କରାଲି, ଆଉ ମୁଇଁ ବି ରେଡି ହେଲି ଆର୍ ଇଟା ବାହାରଲିନ। ତ ଫିଲହାଲ ଯାଉଁ, ମଣ୍ଡଳୀ ପାଖେ ହିଁ ଅଛେ, ତ କାଣା କାଣା ହେବା ଯେ ସେନ୍କେ ଯାଇକରି ଦେଖମା। ସୋ ଫିଲହାଲ ଇଟା ଦେଖିପାରୁଥିବେ, ଆମେ ସମସ୍ତେ ଆଗଡ଼ା ବସିଛୁଁ, ଆଉ ଭିଡ଼ ବି ଟିକେ ହେଲେନ, ବେଶୀ ନାଇଁ, ହେନ୍ତା ହେଲେନ ତାର ବତଲିଆ। କାଁ କରି ନା ଟାଇମ୍ ନୁହେଁ ହୁଏତେଲ୍, ଟାଇମ୍ ହେଲେ ବହୁତ ଭିଡ଼ ହେସନ୍। ଆଉ ମୁଇଁ ତ ଇଥର ଯେତେ ନାମ୍ ଦେଖିଲିନ, ଏ ନା କହନ, ବହୁତଟେ ନାମ୍ ଦେଖିଛେଁ। ଇଟା ସମସ୍ତେ ଆମେ ବସିଛୁଁ, ଇଆଡ଼େ ଜିତୁ, ନିନି, ସମସ୍ତେ ଇଟା ଆମେ ଭିଡ଼ିଓ ବନଉଛୁଁ। ସୋ ଚାଲୁନ୍, ଇହାଦେ ପାର୍ଟି ମାନେ ଆସବେ, ତାକର୍ ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଖଉଛେଁ। Hare Ram, Hare Ram. ସୋ ଫିଲହାଲ ଆମର୍ ନାମ୍ ବଢ଼ି ସାଏଲା ଆରୁ ମୁଇଁ କଲସ୍ ବୁହିଥିଲି, ତ ଓହ୍ଲେଇ ଯାଇଥିଲୁ। ତ ଓହ୍ଲେଇ କରି ଆସ୍ଲୁ ଗାଧି ପାଧି କିନା, ଆଉ ଇହାଦେ ହେବା ବୈଠକି ଷ୍ଟାର୍ଟ ହେବା। ତ ଯାଉଁ ଦେଖମା ପହେଲା ବୈଠକି, ତାର୍ ପରେ ମୁଇଁ କିଛି କହେମି ଆପଣମାନଙ୍କୁ। ଏ ପିଲେ, ପିଲାମାନଙ୍କୁ ଟିକେ ଖାସି ଦିଅ ତ। ଏ ପିଲେ, ଚକୋବାର ବାରେ ନା। ସୋ ଦେଖିପାରୁଥିବେ, ମୋର୍ ବାପା ଇଟା ପଇସା ମାରି ଯାଇଛନ୍, ଆର୍ କେତେ ଥର୍ ଖାଲି ପଇସା ମାରି ଯିବେ ଆପଣମାନେ ବି ଦେଖବେ। ଆଉ ଇଟା ହଉଛନ୍ ଆମର୍ ବରିକେଲ୍ ଗ୍ରୁପ୍, ଯାହାର୍ ସାଙ୍ଗେ କି ଯେତେବେଲେ ମୁଇଁ ଛୋଟ୍ ଥିଲି ନା, ସେ ଟାଇମ୍କେ ଆମର୍ ଗାଁକେ ଇମାନେ କୀର୍ତ୍ତନ ନାଚି ଆସନ୍, ତ ଇତାକର୍ ସାଙ୍ଗେ ମୁଇଁ ନାଚେଁ। ତ ଏବେ ବି ସେ ଦାଦାମାନେ ସମସ୍ତେ ମତେ ଚିହ୍ନିଛନ୍। ଆଉ ମୁଇଁ ପୁରା ଛୋଟ୍ ଦିନୁ ପୁରା ଇ ବରିକେଲ୍ କୀର୍ତ୍ତନ ପାର୍ଟିକେ ମୁଇଁ ପୁରା ଦେଖି ଆସିଛେଁ, ଆର୍ ମତେ ବହୁତ ହି ଭଲ୍ ଲାଗ୍ସି। ସମକର୍ ନୁ ବେଷ୍ଟ ବେଲେ ମତେ ବରିକେଲ୍ର ଇ ବୈଠକି ବହୁତ ଭଲ୍ ଲାଗ୍ସି। ସୋ ଯେନ୍ତା କି ଆପଣମାନେ ଦେଖିପାରିଲେ, ପହେଲା ଡିସ୍କୋ ବାଲକର୍ ବୈଠକି ହେଲା, ତାର୍ ପରେ ଇଟା ଇମାନଙ୍କର୍ ବୈଠକି ହଉଛେ। ତ ମୁଇଁ ଏଥିରେ ସବୁ ଭିଡ଼ିଓ ଟିକେ ଟିକେ ନ ଦେଇଛେଁ, ଆଉ ମୁଇଁ ବହୁତଟି ଭିଡ଼ିଓ ବନେଇଛେଁ, ସବକରଟା ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ ବନେଇଛେଁ, ସବୁ ଟିମ୍ ବାଲକର୍ଟା। ତ ଗୁଟେ ଗୁଟେ କରି ମୋର୍ ବ୍ଲଗ୍ରେ ମୁଇଁ ଛାଡ଼ତେଲ୍ ଯିମି, ମାନେ ମୋର୍ ଚ୍ୟାନେଲ୍ରେ ମୁଇଁ ଛାଡ଼ତେଲ୍ ଯିମି। ତ ଆପଣମାନେ ଯଦି ଇହାଦେ ସବସ୍କ୍ରାଇବ୍ ନାଇଁ କରି ତ ସବସ୍କ୍ରାଇବ୍ କରିଦଉନ୍ ଯେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ। ଆରୁ ଇଥର ତ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଅଛେ, ଯେନ୍ଟା କି ଆପଣମାନଙ୍କୁ ଦେଖିକରି ବି ବହୁତ ଖୁସ୍ ଲାଗ୍ବା ସେ ଭିଡ଼ିଓ ମାନେ। ତ ଇଟା ଖାଲି ବ୍ଲଗିଂ ଏ ବେଲେ ମୁଇଁ ଟିକେ ଟିକେ ନ ଦେଇଛେଁ। ଆଗକେ ଯେନ୍ ଭିଡ଼ିଓ ମାନେ ଆସ୍ବା, ସେଥିରେ କୀର୍ତ୍ତନ ବାଲା ଭିଡ଼ିଓ ବି ଆସ୍ବା, ଆଉ ଇନୁ କେତେଟା ବୈଠକୀର କେତେଟା ଗୀତ୍ ମାନେ ବି ଆସ୍ବା। ବହୁତ ଫେମସ୍ ଫେମସ୍ ଗୀତ୍ ମାନେ ଇମାନେ ଗାଇଛନ୍, ତ ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ତ ଇ ବ୍ଲଗ୍ଟା ଇନୁ ରଖୁଛେଁ। ନେକ୍ସଟ ଦେଖା ହେମା ନୂଆ ଗୁଟେ ଭିଡ଼ିଓ, ଏନ୍ତା କୀର୍ତ୍ତନ ବାଲା ଭିଡ଼ିଓରେ। ସେତେବେଲେ ତକ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଲୋକଙ୍କର ପାଖରକେ ଟିକେ ଟିକେ ସେୟାର କରିଦଉନ୍। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।